ହାଏ, ହେଲୋ, ସବକେ ଜୁହାର, ଜୟ ମା ସମଲେଇ। ତ ଇଟା ଆଏଜ୍ ଆମେ ଦୁହି ଭାଇ ବାହାରି ଯାଇଥିଲୁ ଫେର୍ ସେ କାର୍ଡ ବାଣ୍ଟବାର୍ ଲାଗି। ଆଉ ଇଟା ଆମେ ଯାଇଥିଲୁ ଭସ୍ମା ତକ୍ ମୋର୍ ଦିଦି ଘରକେ, ହେନୁ ଫେର୍ ରିଟର୍ନ ହେମୁ କୁଣ୍ଡୁକେଲା। ତ ଇନେ ଦେଖ, ମୋର୍ ଭାଇ ପଛଆଡ଼େ ବସିଛେ ଆଉ ଭିଡିଓ କରୁଛେ। ମୁଇଁ ତାକେ କହେଲି, ତୁଇ ଗାଡ଼ି ଚଲାବୁ କି ଭିଡିଓ ବନାବୁ? ବେଲେ ନି, ମୁଇଁ ଭିଡିଓ ବନାବି ଆଉ ଆଏଜ୍ ଟିକେ ମୁଇଁ ବି ଟିକେ କ୍ୟାମେରାନେ ଆସ୍ବି କହେଲା। ବେଲେ ମୁଇଁ ତାକେ କହେଲି, ଠିକ୍ ଅଛେ କହିକିନା। ସେନୁ ଇଟା ଆମେ ପହଞ୍ଚି ଗଲୁ କୁଣ୍ଡୁକେଲାକେ। ସେନେ କାର୍ଡ ଦେଇକିନା ନିକେ, ସେନେ ହଉଥିଲା ଜଙ୍ଘା ପୂଜା। ତ ମତେ ଯେନ୍ ଦିନୁ ବି ରିଲ୍ସ ମାନେ ଦେଖୁଥିଲି, ଯେନ୍ ଦିନୁ ପୂଜାଟା ଷ୍ଟାର୍ଟ ହେଲା, ମୁଇଁ ସବୁବେଲେ କାଣା ଭାବୁଥିଲି ନିକେ ଯେ କେନ୍ସିନେ ପୂଜା ଦେଖତି ୟା ଫିର୍ ଭଗବାନର ଦର୍ଶନ କରତି କରତି ବାଗେ ଲାଗୁଥାଏ। ଲେକିନ୍ ଇନେ ପହଞ୍ଚିକିନା ଆଖିର୍କେ ଭଗବାନର ଦର୍ଶନ ହେଇ ନ ଗଲା। ଆଉ ସେନୁ ମତେ ଏତେ ଖୁସି ଲାଗଲା ସେ ସବୁ ଦେଖିକିରା ଯେ କାଣା ବତାବି। ସେନୁ ମୁଇଁ ପୂଜା ପୂଜି ଟିକେ ଡେରି ଦେଖସି, ଇନ୍ଦି ସେଦି ହେସୁଁ ନିକେ, ଫିର୍ ଆମେ ପଲେଇ ଆଏସୁଁ ସିଧା କିରେଇ। କିରେଇ ନେ କାଏଁଯେ କି ମୋର୍ ଆଉ ଗୁଟେ ଦିଦି ଅଛେ କହିକିନା। ତ ହେନୁ ଫେର୍ ଆମେ ବୁଲି କିନ୍ଦ୍ରିକିନା ଇଦି ସେଦି ହେଇକିନା ଆଏଜ୍ ଜୋରସୋନ୍ ବୁଲା ହେଇଛେ। ତ ଇନେ ଦେଖ, ପୂଜା ଟାଇମ୍ ନେ ଆମେ ପୁରା ଲକଠକିଆ ପହଞ୍ଚିଥିଲୁ, ଆଉ ଇନେ ସେ ସବୁ ଦେଖଲୁ, ଆଉ ଇ ସବୁ ଦେଖବାର୍ ଲାଗି ଏତେ ଖୁସ୍ ଲାଗଲା ଯେ ନି କହ। ଆଉ ସବୁ ଜାଗାରେ ବି ଏନ୍ତା ପୂଜା ମାନେ ହଉଛେ, ବାକି ଯେନ୍ ଦିନୁ ବି ଷ୍ଟାର୍ଟ ହେଲା ନିକେଁ ମତେ ବହୁତଟେ ମନ୍ ଲାଗୁଥିଲା। ଲେକିନ୍ ନି କହେସନ୍ କେଁ, ମନ୍ ଭିତରୁ କିଛି ଜିନିଷ୍ ଖୁଜବ କି ମାଗବ ବେଲେ ମିଲି ହି ଯିସି କହିକିନା। ତ ଫାଇନାଲି ଆଜ୍ ମୁଇଁ ଦର୍ଶନ କରି ନ ପକାଲି। ଇ ସବୁ ସାରିକିନା ଆମେ ପଲେଇ ଆସିଥିଲୁ ନ ଘର୍।